ଆଜି ଏନ୍ତା କାଣା ହେଲା ଯେ ସାଁପୁର ବ୍ରିଜ୍ ନେ ଲୋକ୍ ଏତେ ଜମା ହେଇଥିସନ୍? ସୋ ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍ କେ। ତମେ ଭାବୁଥିବ କାଏଁ ଯେ ବ୍ଲଗ୍ ନାଇଁ ବନାବାନେ ବୋଲି। କାଏଁ ଯେ କି ଆମର୍ ସେକେଣ୍ଡ ଇୟର ଏକ୍ଜାମ ଥିସି ବୋଇଲେ ସେ ଟେନସନ୍ ନେ ନାଇଁ ବନୁଥି। ଫାଇନାଲି ଆମର୍ ଏକ୍ଜାମ ସରି ଯାଇଛେ ଗାଇସ୍, ଆଜି ଠାରୁ ମୋର୍ ବ୍ଲଗ୍ ଭିଡିଓ ଆସବାନେ। ଫାଇନାଲି ଆମେ ଏକ୍ଜାମ ଦେଇକରି ତିନିଟା ସାଙ୍ଗ ବାଇକ୍ ନେ ବାହାରି ପଡ଼ସୁଁ ଘରକେ ଯିବା ଲାଗି। ये बड़ी अच्छी बात कही आप। ତାପରେ ସାଁପୁର ବ୍ରିଜ୍ କେ ଆସିକରି ଦେଖସୁଁ ତ ବ୍ରିଜ୍ ଟିକେ ଦବିଥିସି ବୋଇଲେ ପୁଲିସ୍ ଆସିକରି ବଡ଼ ବଡ଼ ଗାଡ଼ି କେ ଆର୍ ବାଇକ୍ ବାଲେ କେ ନାଇଁ ଯ ବୋଲି ଛେକିଥିସି। ତାପରେ ମୋର୍ ସାଙ୍ଗ ବାଇକ୍ ଆନିଥିଲେ ବୋଇଲେ ସେମାନକେ କିନ୍ଦ୍ରି କରି ଯ ବୋଲସି ଆର୍ ଗୋଟେ ମୋର୍ ସାଙ୍ଗ ମାନକର୍ ସାଙ୍ଗେ ଚାଲି ଚାଲି ଯାଏସି। ତାପରେ ବ୍ରିଜ୍ ର ଖମ୍ବା ଟିକେ ଦବିଥିଲା ବେଲେ ନାଇଁ ଜାନିଥିଲା ଲୋକ୍, ତୁର୍କେଲ୍ ଆଡ଼େ ପୁଲିସ୍ ଛେକିଥିସି ବୋଇଲେ ସବୁ ଆସିଥିଲା ଲୋକ୍ ରିଟର୍ନ କରୁଥିସନ୍ ନେ ବୋଇଲେ ଦା ଗୋଟକେ ଲିଫ୍ଟ ମାଙ୍ଗଲେ ଲିଫ୍ଟ ଦେସନ୍ ବୋଇଲେ ତାକର୍ ସାଙ୍ଗେ ବାଇକ୍ ନେ ବଗି କରି ଆଇସି। ବର୍ଷା ମେଘ ଟିକେ ହଉଥିସି ବୋଇଲେ ରାସ୍ତା ତରାକେ ଭିଉ ଖତରା ଦିଶୁଥିସି ବୋଇଲେ ଭିଉ କେ ଦେଖିକରି ଥଣ୍ଡା ପବନ ଖାଇକରି ପଲେଇ ଆଇସି କରଲାପଡ଼ା କେ। ତାପରେ ଆମ ମାଇସି ଘରନେ ସାଇକେଲ ରଖି ଦେଇଥିଲି ବୋଇଲେ ଫାଷ୍ଟ ବାହାର କରସି ଆର୍ ବଗି କରି ପଲେଇ ଆଇସି ଘରକେ। ଆର୍ ବ୍ଲଗ୍ ଭିଡିଓ ଭଲ୍ ଲାଗଲା ବୋଇଲେ ଲାଇକ୍ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ।